200 ଟଙ୍କାଟେ ଖର୍ଚ୍ଚ କରି, ପେଟ୍ରୋଲର ଚିନ୍ତା ପର୍ଚ୍ଚା କରି ଆମେ ବାହାରି ଗଲୁ ରାବଣ ଦର ବୁଲବା ଲାଗି। ଲବଣୀ ଘର ଆପାଚି ନେଇକରି ଆମେ ଯାଇସୁଁ ତିନ୍ ଜଣ, ଲବଣୀ, ରିଙ୍କୁ ମାମା ଆର୍ ମୁଇଁ। ତ ଆମେ ପହଞ୍ଚି ଗଲୁ ଏଟା ଗେଟ୍ କେ। ଆମେ ଭାବୁଥିଲୁ ଯେ ଏଟା ପହଞ୍ଚି ଗଲୁ ନା ବୋଲି କରି, ହେଲେ ଆମକେ ଛେକଲେ ଆରୁ ଆମର ସବୁ ଡିଟେଲ୍ସ ମାନେ ସବୁ ଲେଖଲେ, ଆଉ ଗୋଟେ ଟୋକେନ ଟେ ଧରେଇ ଦେଲେ। ଆମେ ଭାବୁଥିଲୁ ଯେ ଇନେ ଏକା ଗାଡ଼ି ରଖିଦେମୁ ନା ବୋଲି କରି, ହେଲେ ଆମେ ନାଇଁ ଜାନିଥାଇ ଯେ ଆଗେ ଆର୍ ବି ଦୂରକେ ଯିବା ଅଛି ତା ବୋଲି। ଆଇଲା ବେଲେ ଟିକେଟ୍ ଦେବା ପଡ଼ବା। କେତେ ଜଣ ଆଏସନ୍, ଲବଣୀକେ ଫଟୋ ଘିଚି ମାଗସନ୍, ଯେନ୍ଟା ଦେଖିକରି ଆମେ ବି ଭାବସୁଁ, ହେଁ, ଏନେ ବି ସବୁ ଲୋକ୍ ଫଟୋ ହଉଛନ୍, ଆମେ ବି ହେମା ବୋଲି। ତାପରେ ଆମର ଏଣ୍ଟ୍ରି ଆସି ରାବଣ ଦର ଏମ୍ପାୟାର କେ। ତ ଯେନ୍ ରାବଣ ଦର ଏମ୍ପାୟାର ର ଗେଟ୍ ଥିଲା, ସେ ଗେଟ୍ ଠାରୁ ଆଉ 1 କିଲୋମିଟର ରୁ ଜ୍ୟାଦା ସିନା ହେବା, ଲେକିନ୍ କମ୍ ନାଇଁ ହୁଏ ୱାଟରଫଲ୍ ଟା। ଆଉ ଯେନ୍ ଗେଟ୍ ଠାରୁ ରାସ୍ତା ଅଛେ, ବଡ଼ା ଖତରନାକ ଆଏ, ପୁରା ଘାଟି ମାନେ ବଡ଼ ବଡ଼ଟା ଅଛେ। ରାସ୍ତା ତ ମରାମତି ଟିକେ ବି ନାଇଁ କରବା, ଖାଲି ଗେଠି ମାନେ ପକେଇ ଦେଇଛନ୍। ତାପରେ ଆମେ ପହଞ୍ଚି ଗଲୁ ୱାଟରଫଲ୍ ପାଖକେ, ଯେନ୍ଟା କି ଦେଖଲା କେ ବହୁତ ଲୋକ୍ ଥିବେ ଭଲିଆ ଲାଗଲା, ହେଲେ ଆକ୍ଚୁଆଲି ସବେ ଯାଉଥିସନ୍, ଆମେ ଆଇସୁଁ ଏଟା। ତ ଲୋକ୍ ତ ନାଇଁ ଥାଇ, ହେଥିର୍ ଲାଗି ଦେଖ, ଏଟା ଗୋଟେ ଘର୍, ଯେନେ କାଣା କରସନ୍ ମାନେ, ଯେନେ ବୋଧେ ଏନେ ସବୁ ବସସନ୍ ଆରୁ କାଣା କଥାବାର୍ତ୍ତା ହଉଥିବେ ଆଉ। ତାପରେ ମୁଇଁ ସେ ଘର ପାଖେ ଆରାକେ ଦେଖା ପାଇଲି, ଇନେ ରେଷ୍ଟୁରାଣ୍ଟ ଲେଖା ହେଇଛେ। ତାପରେ ଲବଣୀ ଛୋଟ ଛୋଟ ଲୋକର ଏମିତି ଯାଇସି ଆର୍ ଝୁଲା ନେ ଝୁଲସି। କାଁ? ଚલો, ଖେଲମା ଚାଲ। ଖେଲ ଚାଲ, ଦି ଲୋକ୍ ଖେଲ ଚାଲ, ଗୁଟେ ମ୍ୟାଚ୍। ଗୁଟେ ରାଉଣ୍ଡ, ଗୁଟେ ରାଉଣ୍ଡ, ଗୁଟେ ରାଉଣ୍ଡ। ଗୁଟେ ରାଉଣ୍ଡ ଯାଅ, ଚାଲ। ଖେଲ, ଏ ଖେଲ, ଚାଲ। ଏମାନକେ ବହୁତ ଥର କହିସି ମୁଇଁ ଗୁଟେ ରାଉଣ୍ଡ ଖେଲ ବୋଲି କରି, ହେଲେ ଏମାନେ ମୁଡ୍ ନାଇଁ ନା ବୋଲି କରି ଭାଗସନ୍। ତାପରେ ଆମେ ଚିଲଡ୍ରେନ୍ ପାର୍କ ରୁ ବାହାରି କରି ୱାଟରଫଲ୍ ଦେଖବାର୍ ଲାଗି ଯାଇସୁଁ। ଆରୁ ସେ ୱାଟରଫଲ୍ ତଲେ ଫଟୋ ସୁଟ୍ ଚାଲିଥିସି। ଝରଣା ତ ସୁନ୍ଦର ଦିଶୁଛେ, ତାର୍ ସାଇଡ୍ ନେ ଦେଖ ଶିବ ଭଗବାନ କେନ୍ତା ବସିଛନ୍। ତାପରେ ଯେନ୍ମାନଙ୍କର ଫଟୋ ସୁଟ୍ ଚାଲିଥିସି, ସେମାନଙ୍କର ଫଟୋ ସୁଟ୍ ସରଲା ପରେ ଆମେ ଝରଣା ପାଖକେ ଯାଇସୁଁ। ଓ ଭାଇ, ଭାଇ, ଭାଇ। ହାଁ? ସବୁବେଳେ ଫଟୋ ଫଟୋ ହଉଛେ। नहीं जा, सासू पति से। ଇଟା ଦେଖି ପାରୁଥିବ ଝରଣା କେନ୍ତା ଝରୁଛେ, ଆରୁ ତାର୍ ସାଇଡ୍ ନେ ଦେଖ ଛୋଟିଆ ଛୋଟିଆ ଝରଣା ମାନେ ବି ଅଛେ। ଇଟା ସବୁ ଦେଖିକିନା ଲବଣୀ ତ ପୁରା ଖୁସି ନା ନାଚି ଦେଲା ଇନ। ତାପରେ ରିଙ୍କୁ ମାମାକେ ଫଟୋ ଦୁଇ ତିନିଟା ଘିଚି ଦେସି। ତାପରେ ଇନେ ଆମେ ବହୁତ ଫଟୋ ମାନେ ହେସୁଁ। ତାପରେ ମୁଇଁ କେତେଟା ସିନେମାଟିକ୍ ସଟ୍ ନେସି, ଯେନ୍ଟା କି ତମେ ମାନେ ଦେଖିଥିବ ଅଲରେଡ଼ି। ଆରୁ ଝରଣାରୁ ଯିବା ପୂର୍ବରୁ ମୁଇଁ ସେନର୍ ପାଏନ୍ କେ ମୁହଁ ଟିକେ ଧୁଇସି, କାଏଁ ଯେ ବୋଇଲେ ପୁରା ମୁହେଁ ପୁରା ପଲ୍ୟୁସନ୍ ଲାଗି ଯାଇଥିଲା, ଆର୍ ଖରାପ ରାସ୍ତା ଲାଗି ଧୁଲ୍ ମାନେ ବି ଉଡ଼ି ଯାଇଥିଲା। ବାକି ପାନିଟା ବହୁତ ଥଣ୍ଡା ଥିସି, ଭଲ୍ ଲାଗ୍ସି ମୁହଁ ଧୁଇଲା ପରେ। ମୁଇଁ ତ ଲବଣୀକେ ଟାୱେଲ୍ ମାଗୁଥିଲି ନେ ଗାଧବା ଲାଗି, ପାନିଟା ଯେନ୍ତା ଲାଗୁଥିଲା ଯେ, ହେଲେ ଏମାନେ ମନା କରସନ୍, ଅନ୍ଧାର ହେବା, ଜଲ୍ଦି ଚାଲ ଯିମା ବୋଲି କରି। ତାପରେ ଆମେ ଝରଣାରୁ ବାହାରଲା ବେଲକେ ଏମାନେ ବୋର୍ଡ ନେ କାଣା କାଣା ମାନେ ଲେଖିଦେସନ୍। ଲବଣୀ କିଏ ଜାନେ କାହାକେ ଯେ "I love you" ଲେଖ୍ସି। ଆର୍ ଆମର୍ ରିଙ୍କୁ ମାମା ଲେଖ୍ସନ୍ ସବସ୍କ୍ରାଇବ୍, ଯେନ୍ ବଟନ୍ କି ତମେ ଆଜ୍ ତକ୍ ନି ଦବାବା ତା, ହେଲେ ଭିଡିଓ ଦେଖୁଛ, ଏବେ ତ ଦବେଇ ଦିଅ। ଯେନ୍ ଜାଣା କହ, ବାକି ଲବଣୀ ପୁରା ଖୁସି ନେ ଥିଲା, ଦେଖ କାଣା ନାଚୁଛେ ପୁରା। ତାରଟା ଦେଖିକରି ମାମା ବି ପୁରା ଟିକେ ଟିକେ ସାରଦା ହଉଥିସନ୍ ମନେ ମନେ। ହଁ, ଏନେ କାଣା ଲେଖା ହେଇଛେ, ପଢି ଦେଛ ନା। ଦେଖ, ଜଙ୍ଗଲ ନେ ନିଆଁ ନି ଲଗାବ ହେଲା, ପିଆଲ ଫୁଟିକି ଦେବ ଆର୍ ଲଗାବ। ମଜାକ କରୁଛେ ହେଲା, ମଜାକ କରୁଛେ। ଏକ୍ଚୁଆଲି ନା, ସେନେ ଜଙ୍ଗଲ ସୁରକ୍ଷା ଲାଗି ଦିଆଯାଇଥିଲା, ଯେନ୍ଟା କି ଜଙ୍ଗଲ ନେ ନିଆଁ ନି ଲଗାବା କଥା ବୋଲି। ଆରୁ ସତ୍ କଥା ବି, ଇଟା ଯେଡ଼କି ବଡ଼ ଜଙ୍ଗଲଟେ ଅଛି, ଛୁଟିଆ ବନଫାୟାର ଟେ ଲଗେଇଦେଲେ ବି ପୁରା ଜଙ୍ଗଲ ଛାରଖାର ହେଇଯିବା। ଏବେ ଯେନ୍ ଇମାନେ ଝୁଲୁଛନ୍, ଇ ବେଲେ କିଏ ନାଇଁ ଥାଇ ନା, ପୁରା ଖାଲି ଆମେ ତିନ୍ ଜଣ ଥିଲୁ। ହେଥିଲାଗି ପୁରା ଫୁଲ୍ ମସ୍ତି କଲୁ ଇ ଚିଲଡ୍ରେନ୍ ପାର୍କ ନେ। ହେଁ? ଦେଖି କରି ଉତରାବ କେଁ? ଚାଲ, ଇଟା ସିନେମାଟିକ୍ ସିନ୍ ଗୁଟେ କରବି ନା। ହଁ, ଚାଲ। ଇଏ ନାଇଁ ହେଇ ହବ ନା। ହଁ। ଇଏ। ହେ। ଭାଲୁ, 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 ଭାଲୁ। ଏନ୍ଚି। वहाँ पे, वहाँ पे, ଦେଖା, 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 ଦେଖା। इधर आ जाओ, इधर आ जाओ। देखो, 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 देखो। ଖତରା ବାଘ ପଟେ ହୋ, ସେ ବାଘ ଆମକେ ଦେଖିକରି ଭାଗୁଛେ। ତାପରେ ଦେଖ, ଆମେ କେନ୍ରୁ ଇ ପାଣି ଆସୁଛେ, ସେଟା ଜାନବାର୍ ଲାଗି ଆର୍ ଉପରକେ ଯିମା ବୋଲି ଭାବସୁଁ। ଆରୁ ଗାଡ଼ି ବାହାର କରି କରି ଆର୍ ଉପରକେ ଯିସୁଁ। ଆର୍ ଟିକେ ଉପରକେ ଆଇଲେ ବୋଲେ ଇନେ ଆର୍ ଗୁଟେ ସ୍ପଟ୍ ଥିସି, ଯେନେ କି ଅଲରେଡ଼ି କେତେଟା ବଡ଼ ବଡ଼ ପିଲାମାନେ ଥିସନ୍। ଆଉ ଇନେ ଆର୍ ଗୁଟେ ବି ଝରଣା ଥିସି। ଇନେ ଗାଧି ହଉଥିବା ନି କେଁ? ଇନେ ଦେଖବାର୍ ଲାଗି କିଛି ନାଇଁ ଥାଏ, ଖାଲି ଝରଣା ଟିକେ ଥିଲା, ସେଟା ବି ଛୋଟିଆଟା, ଆଉ ଝିଲ୍ ଭଲିଆ ଟିକେ ଥିଲା। ସେଥିର୍ ଲାଗି ଇରୁ ଆମେ ବାହାରି କରି ସିଧା ପଲେଇ ଆଇଲୁ ସୂର୍ଯ୍ୟମୁଖୀ ଫୁଲ୍ ପାଖକେ, ଯେନେ କି ବହୁତ ଗୁଡ଼େ ଲୋକ୍ ଫଟୋ ମାନେ ହଉଥିସନ୍। ବେଲଟା ବୁଡ଼ି ଯାଇଥିସି ନେ, ତ ସେଥିର୍ ଲାଗି ସିନ୍ଟା ହେତେ ବି ଭଲ୍ ନାଇଁ ଥାଏ। ବାକି ଇନେ ଯେନ୍ ସୂର୍ଯ୍ୟମୁଖୀ ଚାଷ୍ କରିଛନ୍ ଇମାନେ, ଜଣ ପିଛା 10-10 ଟଙ୍କା ମାଗସନ୍, ତ ଭଲ୍ କଥା। ମୁଇଁ ତ ଭାବୁଥିଲି ଅଧିକ ଟଙ୍କା ନେବା କଥା ବୋଲି, ହେଲେ 10-10 ଟଙ୍କା ମାଗସନ୍, ଆମର୍ ନେ 40 ଟଙ୍କା ଥିସି, ତ 10-10 ଟଙ୍କା ଦେଇଦେସୁଁ, 30 ଟଙ୍କା, ଆରୁ ତିନ୍ ଜଣ ଭିତରକେ ଯାଇସୁଁ। ବାକି ଇ ଯେନ୍ ସୂର୍ଯ୍ୟମୁଖୀ ଫୁଲ୍ ଚାଷଟା ଦେଖୁଛ, ପୁରା ଇରୁ ଲାଗିଛେ ବହୁତ ଦୂର ପେତେ। ହେଲେ ସେ ଦୂର ଦୂରକେ ବୁଲବା ଲୋକ୍ ମାନକେ ନାଇଁ ପସେଇ ଦେବାର୍ ଲାଗ୍ସି। ଆମେ ବି ସେତ୍କି ଦୂର ଏକା ବୁଲଲୁ, ଯେତ୍କି ଦୂର ରାସ୍ତା ବନେଇ ଦେଇଛନ୍। ଆରୁ କେତେଟା ଫଟୋ ମାନେ ହେଲୁ, ଯେନ୍ଟା କି ଇନଷ୍ଟାଗ୍ରାମ ନେ ଆରୁ ୟୁଟ୍ୟୁବ ନେ ସାୟଦ୍ ମୁଇଁ ପୋଷ୍ଟ କରିଦେଲି ନା। ଆଉ କେତେଟା ସିନେମାଟିକ୍ ସଟ୍ ନେଲି। ଆରୁ ବାସ୍ ଏତ୍କି ବୁଲଲୁ, ଆରୁ ଆମେ ସିଧା ପଲେଇ ଆଇଲୁ ଭବାନୀପାଟଣାର ମା ମାଣିକେଶ୍ୱରୀ ମନ୍ଦିରକେ, ଯେନେ କି ମାର୍ ଦର୍ଶନ ଟିକେ କଲୁ, ଆରୁ ପଲେଇ ଆଇଲୁ ଘରକେ।